ମତେ ମାଡ଼ ବଲି ମାଡ଼, ଆର୍ ଲାତ ବଲି ଲାତ ଦେଲେ କେଁ ବୋଲୁଛେ ତ୍ରିନାଥ ବେ ଗୋ। ମୁଇଁ ବି ଭାତ ବଲି ଭାତ, ଆର୍ ଲାତ ବଲି ଲାତ ଦେଲେ କାଁ ବୋଲୁଛେ ମୋର୍ ତ୍ରିନାଥର ମାରେ। ତତେ କାଁ ଭାତ ଦେଲେ? କାଣା ଖାଇବୁ ରେ, ସେ ଭାତ କାଣା ଖାଇବୁ? ପେଟ୍ କରୁଥା। ହେଟା 3 ଦିନର ବାସିଟା ମୁଠେ ଦିଅ ବଏନି, ପେଟ୍ ଗରମ ହେଇଛେ ଆମର୍ ଢୁଲିଆଟା ବଏ। କାହାକେ ମାଗଲୁ? ଆମର୍ ଗନ୍ତିଆକେ। ଗନ୍ତିଆ ଘରେ ଖାଉଛନ୍ ତାର୍ ବାସିଟା। ଖାଇବା ନାଇଁ, ଜୁନା ପୁନା ଖାଉଛନ୍, ବାସି ନାଇଁ ଖାଇବେ। ଶୁନଲୁ, ହେ କୃଷ୍ଣଚନ୍ଦ୍ର ଭଗବାନ କାଁ ବଏଲା? ମୋର୍ ମାଇନା କୁଥା ହେଇଛେ, ଗଲେ ମୋର୍ ନାଁ ଧରେ ଆଇବେ ବଏଲା। ହେଲେ ତାର୍ ନାଁ ଧରତିନି ଯେନ୍ତା ଟର୍ର କଲା, ଟିପିଲେ ଯେନ୍ ଠିଆ ହେଲା। ଆଗୋ ମତେ ଦେଲା ଅପମାନ। ଯା ରେ ଯିବ, ଯା ରେ। ମୁଇଁ ଏନ୍ତା କଥାବାର୍ତ୍ତା ସହି ପାରେନି ମା। ହେ କୃଷ୍ଣଚନ୍ଦ୍ର ଭଗବାନ, ଅଟେ ଗୋ ତାଙ୍କର ନାମ। ହେ କୃଷ୍ଣଚନ୍ଦ୍ର ଭଗବାନ, ଅଟେ ଗୋ ତାଙ୍କର ନାମ। ହେ ମତେ ଦେଲା ଅପମାନ। ଯା ରେ ଯିବ, ଯା। ମରି ଯାଇଥିଲେ ଭାବି ଯାଇଥିତି ମା। ହେଲେ ଜୀବନ ସାରା ମୁଇଁ ମାଗି ପଛେ ଖାଇମି, ଏନ୍ତା କାମ ନାଇଁ କରେ। ମୁଠା ମୁଠା ଟଙ୍କା, ମୁଠା ମୁଠା ଟଙ୍କା ବଏଲା ଗୋ, ତିନ୍ ଲାତ ମାରଲା ଦେଖଲୁ ନାତି ଥିଲୁ। ଆଗ ନାଇଁ କର ମୁଇଁ କୁଟୁଣି କାମ, ନାଇଁ କର ମୁଇଁ ଲପଟି କାମ ଗୋ ମାମୁଁ। ଦିକ ଜନମ ଗୋ ମାମୁଁ, ଏହି ନିମାନ। ଯା ରେ ଜୀବନ, ଯା ଜୀବନଟା। ଆଗ ଭିକ୍ଷା ମାଗି ନେବି ପଛେ ଦିନ, ଭିକ୍ଷା ମାଗି ନେବି ପଛେ ଦିନ ଗୋ ମାମୁଁ। ଦିକ ଜନମ ଗୋ ମାମୁଁ, ନାରୀ ଜନମ। ହେ ଲୁକର୍ ମୁନୁଷ୍ ମାନେ ଅଛନ୍ ଯେ ଧରି ଆନ୍ ବଏଲେ ମାରି ଆନଛନ୍ ରେ ଆଉ ବୁଲା। କେନ୍ତା ଟଗରା ମୁନୁଷ୍ କେ ବିହା ନି ଯେ ମାଝିର୍ କୁ ମାନେ କେ ଆଶା କରୁଛେ। ଆଗ ନାଇଁ କର ମୁଇଁ କୁଟୁଣି କାମ, ନାଇଁ କର ମୁଇଁ ଲପଟି କାମ ଗୋ ମାମୁଁ। ଦିକ ଜନମ ଗୋ ମାମୁଁ, ଏହି ନିମାନ। ଭିକ୍ଷା ମାଗି ନେବି ପଛେ ଦିନ, ଭିକ୍ଷା ମାଗି ନେବି ପଛେ ଦିନ ଗୋ ମାମୁଁ। ଦିକ ଜନମ ଗୋ ମାମୁଁ, ନାରୀ ଜନମ। ମୁଇଁ କାଇଁ ଆଇନି ରେ ମା। ଆଗୋ କାନି ପନ ତମେ ଲାଇ ମା, ଦ୍ୱାରେ ଦ୍ୱାରେ ମାଗିବି ଯାଇ, ମୁଇଁ ଦ୍ୱାରେ ଦ୍ୱାରେ ମାଗିବି ଯାଇ। କାନି ପନ ତମେ ଲାଇ ମା, ଦ୍ୱାରେ ଦ୍ୱାରେ ମାଗିବି ଯାଇ, ମୁଇଁ ଦ୍ୱାରେ ଦ୍ୱାରେ ମାଗିବି ଯାଇ। ବୁଲି ନାନା ଦେଶ ଗ୍ରାମ ଗ୍ରାମ, ବୁଲି ନାନା ଦେଶ ଗ୍ରାମ ଗ୍ରାମ ଗୋ ମାମୁଁ। ଦିକ ଜନମ ଗୋ ମାମୁଁ, ଏହି ନିମାନ। ମୁଇଁ କାଇଁ ଆଇନି ରେ ମା। ନାରୀ ଜନମ। ମୁଇଁ କାଇଁ ଆଇନି ରେ ମା? ଆଗୋ ମତେ ଦେଲେ ନାଇଁ ଯାଏ ସରି ଗୋ, ହେବ ଆହୁରି ଆହୁରି ମା, ହେବ ଆହୁରି ଆହୁରି। ଦେଇଥିଲେ ନିଶ୍ଚୟ ପାଇବ ଗୋ, ବୁନିଥିଲେ ନିଶ୍ଚୟ ଦେବ ମା, ବୁନିଥିଲେ ନିଶ୍ଚୟ ଦେବ। ଏହି ଜନ୍ମେ କଲେ କିଛି ଦାନ, ଏହି ଜନ୍ମେ କଲେ କିଛି ଦାନ, ଉଗ୍ରେ ବଲ ବୈକୁଣ୍ଠ ସ୍ଥାନ ଗୋ ମାମୁଁ। ଧିକ ଜନମ ଗୋ ମାମୁଁ, ନାରୀ ଜନମ। ଆଜି କୃଷ୍ଣ ଲାଗି ଏତେ ସରି, ଆଜି କୃଷ୍ଣ ଲାଗି ଏତେ ସରି ହେ। ବଂଶୀଧାରୀ ହେ, ବଂଶୀଧାରୀ। କୃଷ୍ଣ ଲାଗି ଜୀବନ ଦେମି ହାରି। ଯା ରେ ଜୀବନ, ଯା ରେ ଜୀବନ। ହେଲେ ଜୀବନଟା ଯାତା ଯେ କାଁ କରବୁ, ଯେନ୍ ଆଜ୍ଞାଟା କିଛ ନେଇ। କେନ୍ତା ଦୁତିଟେ ହେଲା ଯେ ଆମର୍ ଗାଁ ଖୁଲିରେ ମଲା ପରବେ ବୋଲି ଜୀବନକେ ବଞ୍ଚେଇଛେ। ଆଜି କୃଷ୍ଣ ଲାଗି ଦେମି ହାରି, କୃଷ୍ଣ ଲାଗି ଜୀବନ ଦେମି ହାରି ହେ। ବଂଶୀଧାରୀ ହେ, ବଂଶୀଧାରୀ। ମାମୁଁ, ମତେ ପିଲାନେ ଟିକେ ଯେନ୍ତା ବି ହଉ, ଟିକେ ଭେଟେଇ ଦେଇ ପାରବୁ? ପିଲାନେ? ଆଜି ପିଲା 16-12 କର୍ମି, ତାନେ ଭେଟେଇ ଦେ ତ ମତେ ଖାଲି। ଚାଲ୍, ପିଲା ନିକେ ଯିମା, ଚାଲ୍। ଆଗୋ ଦୂତୀ ପର ଭେଷ କୃଷ୍ଣ ପାଶରେ। ଆଗୋ ଦୂତୀ ପର ଭେଷ କୃଷ୍ଣ ପାଶରେ। ଆଗୋ ଦୂତୀ ପର ବେଶ କୃଷ୍ଣ ପାଶରେ। ଆଗୋ ଦୂତୀ ପର ବେଶ କୃଷ୍ଣ ପାଶରେ। ଆଗୋ ଦେଖିଣ ଯଶୋଦା ସୁତ, ପୁଛନ୍ତି କନାଇ କି ବଇଲେ ରାଇ। ଆଗୋ ପୁଛନ୍ତି କନାଇ କି ବଇଲେ ରାଇ। ଦୂତୀ ସହି କହ ଗୋ ମତେ ବୁଝେଇ। ସଜନୀ। ଉଏ, ଉଏ। କାଇছে ଗୋ ମୋର୍ ମାଇକେ, କାଇছে? ଆଦେ ତୁମର ମାଇ ଧର। ଏଦେ ଧର। କେ ମୋର ମାଇଁ ଗୋ ବସି ମା ପରା ମାଇଁ ରସିଆ। ତୁମେ କେନ୍ତାଟା ଗୁଟେ ଗୋ? ପହେଲା ପଚରାତା ଯାଇଥିଲ କି ନାଇଁ? ଯଦି ବି ଗଲ କେନ୍ତା ଚର୍ଚ୍ଚା ବର୍ଚ୍ଚା କଲେ, ଇଟା ପହେଲା ପଚରାସ। ସଟା ଅଟା ଧରିକିରି ଆଲାମ ତାର ମୋର ମାଇକେ ଦିଅ। ଆଗ ତୁମର ମାଇ ନାଇଁ ବଏଲେ, ଆର୍ କାଁ ବଏଲେ ଜାନିଛ? କାଁ କାଁ ବଏଲେ? ଆଗ କବେ ସେ ବଇଲା ବାଲୁତ ଶୀଷ, ଆର୍ କାଉଁ ସେ ଜାଣିବା ଶୃଙ୍ଗାର ରସ। ଆଗ ସେ ବଏଲା କୃଷ୍ଣ ମୋର ଭଣଜା। ଆଗ ସେ ବଏଲା କୃଷ୍ଣ ମୋର ଭଣଜା। ତମେ କାଁ ବଏଲ? ଆର୍ ମୁଁ ବଇଲି ବସୁଦେବ ତନଯା, ଶୁଣି ହଇଲା ମନ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ଚାଟ। क्या बोलता है? ଚାଟ। ଚାଟ ନାଇଁ। କାଁ ବୋଲେ ମିଶେ? ସୁ, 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 ସୁ। ଆଇଁ, ଆଇଁ। କାଁ ବୋଲେ ମିଶେ? ବନ ବନେଇ ଦେରେ ନ। ଆଜି ତୁମର ବୁଦ୍ଧି ବାଟ କର ନନ୍ଦ ସୁତ। ଏ ସୁନା ପିଲା। ଗୋ। ଗେହ୍ଲାରେ ଯାଉଛି ମୁଇଁ ମୋର ବାସ। ଆଜି କାକର କାକର ମିରବ ଗୋ ବା। ରାତି ବେଲିଆ ବାଘ ଭାଲୁ କେତେ କଥା ବୋଲିକିରି ଆଜି ଦିନ ବେଲେ ଛାଡୁଛେ। ତୁମେ ପରା ଯିବ ଗୋ ବା। ଆଚ୍ଛା, ମୁଇଁ ଯିମି। ତମକୁ କହି ପଠେଇଛନ୍। ସତ୍ୟ ଗୋ? ସତ୍ୟ ଗୋ। ଠିକ ଅଛି, ସଇନି। ହେନ୍ତା ହେଲେ ମୁଇଁ ଯାଉଛେଁ, ଦେଖି ଚାହିଁକିରି ଯିବ। ହଁ, ଠିକ ଅଛି। ଆଗ ଦୂତୀ ଚଲିଲେନି ଯଶୋଦା ମା। ରାଧାପୁରେ ହୋ ଦେଖ ଭଗବାନ। ଧୀରେ ଧୀରେ ପ୍ରବେଶ ହେଲେ ରାଧା ଦୁଆରେ ଯାଇ ମିଳିଲେ। ତ ବାବୁରେ, ଆମର ଆଜ୍ଞା ଗୁରୁଜନଟେ କିଛି ମୁଦ୍ରା ଅର୍ପଣ କରିଛନ୍। ଭଗବାନ ତାଙ୍କର ଚଲାପଥରେ ପୁଷ୍ପ ବୃଷ୍ଟି କରୁ। ବୋଲ ଆନନ୍ଦ କେବା। ହରି। बोलो भाई प्रेम से। ରାଧେ ଶ୍ୟାମ। बोलो भाई प्रेम से। ରାଧେ ଶ୍ୟାମ। ତ ରେ ବାବୁ, ଆମର ରାଧା ମାଇ ଘରକେ ଆସନା କେଁ, ଦେଖ ତ ଇଟା। ହଁ ବାବୁ। ଇଟା ତାକର ଘର? ସତେ ସଖା? ତ ଉଠେ ଦେଖମା। ହେଁ? ମାଇ? ଆଗୋ ମାଇ? ମାଇ? ମାଇ ଗୋ? ଏଗୋ ମାଇ!